ହେଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଦେଖିପାରୁଥିବେ ଫାଷ୍ଟ ମୋର ମିନି ବ୍ଲଗ୍। ତ ମୁଇଁ ଆଜି ଗୁଟେ ଜାଗାକେ ଯିବାର୍କେ ଚାହୁଁଛେଁ। ତ ଯେନ୍ଟା କି ମାମୁର୍ ସାଙ୍ଗେ ବାହାରୁ ଆଜି ବୁଲି ଯିମୁ। ତ ଦେଖିପାରୁଥିବେ, ବ୍ରସ୍ କଲା ଧାପ ମାମୁଁ ଆସିଗଲେ, ସାଙ୍ଗେ ସାଙ୍ଗେ ବସ୍ନୁ, ସାଙ୍ଗେ ସାଙ୍ଗେ ପଲାନୁ। ଇଟା ପଲେଇ ଆସ୍ନୁ ନ ସାଙ୍ଗେ ସାଙ୍ଗ୍, ଜଲ୍ଦି ସେ ଜଲ୍ଦି ଆସିଗନୁ। ତ ଦେଖିପାରୁଥିବେ, ଇଟା ମୋର୍ ସାଙ୍ଗର ଆଗେ ମାନେ ଯାଉଛେ, ତାପରେ ମୁଇଁ ପଛେ ଯାଉଛେ। ଇଟା ଦେଖିପାରୁଥିବେ ଗୁଟେ ଜଙ୍ଗଲ କି ଗୁଟେ ଇଟା ମେନ୍ ରୋଡ୍। ତ ଯେନ୍ତା କି ଭଲ୍ ଲାଗୁଛେ ପୁରା, ଏତେ ଏନ୍ଜୟ କରୁଛୁଁ। ତ ଯେନ୍ତା କି ପାଏନ୍ ଆନୁଛେ ଯେହେତୁ କିନି, ସେଟା ବି ଟେନସନ୍ ଟିକେ ଅଛେ। ତ ଫିର୍ ବି ଆମେ ଯାଉଛୁଁ, କାଏଁଯେ ବଏଲେ ଭଲ୍ ଲାଗୁଛେ ପୁରା, ସିନ୍ ଟା ପୁରା ମସ୍ତ ଅଛେ। ଇଟା ଦେଖିପାରୁଥିବ ମତେ, କାଏଁଯେ ବଏଲେ ମୋର୍ ମୁହେଁ ଯେତେ ଲାଲ୍ ହେଇଯାଇଛେ ପୁରା କିନି, ପାଏନ୍ ବାଜି ବାଜି ପୁରା ନି କହନେ। ତ ମାମୁଁକେ କହିନି ଟିକେ ଅଟକ ବୋଲିକିରି, ନାଇଁ ନାଇଁ ଅଟକେନ, ଲେଟ୍ ହେଇଯିବା ବୋଲିକିରି କହିଲେ। ତ ଯେନ୍ ଜାଗାକେ ଯିବାର ଆମେ ଚାହୁଁଛୁ, ସେ ଜାଗାକେ ଇଟା ଯାଉଛୁଁ। ତ ଦେଖିପାରୁଥିବ, ଇଟା ଗୁଟିଏ କେନ୍ ଜାଗାକେ ଟିକେ କମେଣ୍ଟ କରିପାରବ ବେଲେ କମେଣ୍ଟ କରବ ଏଟା। ତାପରେ ଇଟା ପହଞ୍ଚି ଗନୁ ସେ ଜାଗାକେ, ଦେଖିପାରୁଥିବ। ତାପରେ ଇଟା କହିନି ଯେ ମୁଇଁ ମାମୁଁକେ ଫଟୋ ଗୁଟେ କାଟ ବୋଲି କହିନି ଯେ ମତେ ଫଟୋ କାଟି ଦଉଥିଲେ। ତ ଫଟୋ ଫୁଟା ହେନୁ, ସାଙ୍ଗେ ସାଙ୍ଗେ ଇଟା ହେତ୍କେ ବାହାରୁଥିନୁ, ଇଟା ଆର୍ ଗୁଟେ ଜାଗାକେ ପହଞ୍ଚୁନୁ ଫେର୍ ସେ। ଇଟା ଯେନ୍ତା କି ମୁଇଁ ହେଟା ଫଟୋ କାଟୁଥିନି, ଯେନ୍ଟା କି ହେଟା ହେଲା ବେଲଘର୍, ଯେନ୍ଟା କି ବେଲଘର୍କେ ଯାଇଥିନୁ। ତ ଫଟୋ ଫୁଟା ହେନୁ ସାଙ୍ଗେ।